ହାଏ ଦୋସ୍ତ, ଜୟ ମା ସମଲେଇ। ମୁଇଁ ନେଇକରି ଆସଲି ଆର୍ ଗୁଟେ ନୂଆ ବ୍ଲଗ। ଆସୁନ୍ ଦେଖମା ନୂଆପଡ଼ା ଗାଁର ଇଟା ଶିବ ମନ୍ଦିର। ଦେଖୁନ୍, ନୂଆପଡ଼ା ଗାଁର ଶିବ ମନ୍ଦିର ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଇଟା ବାହାଲର ମଝାମଝି ଅଛେ ଶିବ ମନ୍ଦିରଟା। ଦେଖୁନ୍, ଦିଶୁଛେ ବି ଚାରିଆଡ଼େ ହରାଲି ଦିଶୁଛେ, ପୁରା ହରା ହରା। ବାହାଲର ଡୁଲିର ଧାନ ମାନେ ଇଟା ସବୁ ଦେଖ କେନ୍ତା ଦିଶୁଛେ। ଦେଖୁନ୍, ଚାରିଆଡ଼େ ମସ୍ତ ଦିଶୁଛେ ଦୋସ୍ତ। ଡୁଲି ମାନେ ଦେଖୁନ୍, ମନ୍ଦିର ଅଛେ ମଝାମଝି ବାହାଲର, ବହୁତ ଭଲ୍ ଅଛେ। ଦେଖୁନ୍ ଦୋସ୍ତ, ମନ୍ଦିର କେନ୍ତା ଦିଶୁଛେ ଦେଖୁନ୍, ଆର୍ ଏରିଆର ହରିୟାଲି ଦିଶୁଛେ କେନ୍ତା ଦେଖୁନ୍, ବହୁତ ବଢ଼ିଆ ଅଛେ ଦୋସ୍ତ ସବୁଆଡ଼େ। ଦେଖ, ଏଇ ମନ୍ଦିରଟା ନୂଆପଡ଼ା ଗାଁର ମନ୍ଦିର ଏଇଟା। ବାହାଲେ ଅଛେ, ପୁରା ବାହାଲ ମଝାମଝି। ବହୁତ ଭଲ୍ ଅଛେ ଏ ଶିବ ମନ୍ଦିରଟା। ତାହେଲେ ଦେଖୁନ୍, ଏଟା ଦେଖୁନ୍, ମନ୍ଦିରର ପାଖେ ପାଖେ ଗଛ ଖୁଟ ମାନେ ଅଛେ। ଦେଖୁନ୍, ମଡ଼ା ଗଛ ମାନେ ବି ଅଛେ, ଅମୃତ ମଡ଼ା। ମନ୍ଦିରର ଭିତରର ସିନ୍ ଇଟା ନେଇ ଆସଲେ, ଭିତରକେ ଦେଖାମି ଚାଲୁନ୍। ଏ ନଡ଼ିଆ ଗଛ ଗୁଟେ ମୋର୍ ପଛଆଡ଼େ ଦେଖୁନ୍। ଏଟା ଦେଖାମି ଚାଲୁନ୍, ଭିତରର ଯେନ୍ତା ଯେନ୍ତା ଡିଟେଲ୍ସ ସବୁ ଦେଖେଇ ଦଉଛେଁ, ସବୁ ଡିଟେଲ୍ସ ଦେଖେଇ ଦଉଛେଁ ଭିତରର। ଚାଲୁନ୍, ଏଟା ଦେଖୁନ୍ କେନ୍ତା କେନ୍ତା ଅଛେ ଯେ ମନ୍ଦିର ଆଡ଼େ ସବୁ ଭିତରର ସିନ୍ ମାନେ ଚାଲ, ସବୁ ଡିଟେଲ୍ସ ଦେଖେଇ ଦଉଛେଁ। ଆର୍ ଏଇଟା ଦେଖେଇ ଦଉଛେଁ, ଏଇଟା ଷଣ୍ଢ ବାବା ଗୁଟେ, ଏଇଟା ଦେଖୁନ୍, ଷଣ୍ଢ ବାବା ଦେଖୁନ୍, ଏଇଟା ଷଣ୍ଢଟେ ଅଛେ। ଆର୍ ଦେଖେଇ ଦଉଛେଁ, ଏଇଟା ମନ୍ଦିରଟେ ଏଇଟା, ଆର୍ ଭିତର ଆଡ଼ର ସିନ୍ ଦେଖେଇ ଦଉଛେଁ। ଏଇଟା ଭିତରର ସିନ୍ ଦେଖେଇ ଦଉଛେଁ, ଭିତରେ ଏନ୍ତା ଅଛେ ଦେଖୁନ୍। ଏଇଟା ଭିତରର ସିନ୍ ଦେଖୁନ୍। ଏଇଟା ଚାଲଟି ମାନେ କାଁ କାଣା ଢାବିଛନ୍ ଭିତରଟା। ଏନ୍ତା ଅଛେ ଭିତରର ସିନ୍। ଆର୍ ଇଆଡ଼ର ସିନ୍ ଦେଖେଇ ଦଉଛେଁ। ଆର୍ ଏଇଟା ଦେଖୁନ୍, ଏଇଟା ମା ଚଣ୍ଡୀ ମନ୍ଦିର, ଚଣ୍ଡୀ ମନ୍ଦିର ଇନେ ଅଛେ ଏଇଟା। ବହୁତ ଭଲ୍ ଅଛେ ଦୋସ୍ତ। ଆର୍ ଏଇଟା ଇଆଡ଼େ ଏନ୍ତା ଅଛେ। ଏ ଭିଡିଓକେ ଦେଖଲେ ବୋଲେ ଲାଇକ୍ କରବେ ଆର୍ ସେୟାର ବି କରବେ।